ତ hey guys, welcome back to my another new vlog. ତମେ ମାନେ କେନ୍ତା ଅଛ? ମୁଇଁ ଭଲ୍ ଅଛେଁ। ଆଉ ମୋର୍ ଭ୍ଲଗ୍‌କେ ତମକୁ ମାନକୁ କରୁଛେଁ ୱେଲକମ୍। ଆଉ ଇହାନିକା ମୁଇଁ ପଲେଇ ଆଇଛେଁ ଘରନୁ ବହୁତ ଦୁରିଆ। କାଁ ହେଲେ ସେ ମୋର୍ ବହେନ୍ ଆଉ ମୋର୍ ଭାଇ ଗୁଟେ ଅଛନ୍, ମୋର୍ କାକାର ପୁଅ, ସେ ଦୁହି ଲୋକ ସଦାବେଲେ ମାର୍ ଧର୍ କନା ବବା ଇଟା ସେଟା, ସେ ତାକର୍ନୁ ଇଏ ମତେ ପୁରା ବହୁତ ସେନ୍ତା ଲାଗ୍ସି। ତାକୁ ଯେତେ ମନା କଲେ ବି ନା ମାନନ୍। ଛୁଆମାନକୁ ପିଟି ପାରବ ନା ପିଟି ପାର, ତ ମନା କଲେ ବି ନା ମାନନ୍। ତ ସେଥିର୍ ଲାଗି ମୁଇଁ ପଲେଇ ଆଇଛେଁ। ଆଉ ତମକୁ ମାନକୁ ବି ଦିନେ ମୁଇଁ ଦେଖାମି, ହେ ମୋର୍ ବହେନ୍ ଆଉ ସାନ୍ଟା କେନ୍ତା ମାର୍ ଧର୍ ହଉଥିସନ୍ ଯେ। ଆରୁ ହେଥିର୍ ଲାଗି ମୁଇଁ ପଲେଇ ଆଇଛେଁ ଏଇଟା, ଯେନ୍ଟା କି କହୁଥିଲି, ହେଥିର୍ ଲାଗି ବୋଇଲି। ଆଉ ସେ ତାକର୍ କଥା କହିଦେଲିନ, ଏଇଟା ପଲେଇ ଆଇଛେଁ ମୁଇଁ ଖେତ୍କେ। ଆଉ ଦେଖିପାରୁଥିବ, ଏଇଟା ଆମର୍ ଧାନ୍ ଗଛ୍ ନାଇଁସେ କି ଆମର୍ ଡୁଲି ବି ନାଇଁସେ, ବାକି ଆଗ୍କେ ଯାଉଛେଁ ଦେଖାମି ଆମର୍ ଡୁଲି, ଆମର୍ ଧାନ୍ ଗଛ୍। ଆଉ ଯେନ୍ଟା କି ଆମର୍ କିଛି ପନିପରିବା ବି ଜଗେଇଛୁଁ, ବାଗିର୍ ଲାଗୁଛେ। ମୁଇଁ ବହୁତ ଦିନୁ ନା ଯିବାର୍, ବହୁତ ଦିନ ମାନେ ଆମର୍ ଜମିନ୍ ନିକେ ନା ଯିବାର୍, ତାର୍ ମାନେ ମୁଇଁ ଇନୁ ଅଧା ଦୂରନୁ ବୁଲି ବୁଲା କରି ପଲେଇ ଯାଏସି। ଆଉ ପଆଡ଼େ ମୋର୍ ସନସେଟ୍ ହଉଛେ ବେଲେ, ଏନ୍ତା ସନସେଟ୍ ଟାଇମ୍‌କେ ଆଇଲେ ମତେ ଟିକେ ଭଲ୍ ଲାଗ୍ସି ବେଲେ ମୁଇଁ ଇନକେ ପଲେଇ ଆଏସି। ତ ଚାଲ ଆଗ୍କେ ଦେଖଉଛେଁ କାଣା କାଣା ହଉଛେ ଯେ। ଦେଖି ପାରୁଥିବ, ଇ ଜାଗାନୁ ଆମେ ଦେଖସୁଁ, ଯେନ୍ଟା କି ନଲିଆର୍ ଆରେ ଫାଲେ ଆମର୍ ଖେତ୍ ଅଛେ, ତ ଇ ଜାଗାନୁ ଆମେ ଡେଗିକରି ଯାଏସୁଁ। ଆରେ ଫାଲର୍ ଭିଉ ଟିକେ ଏନ୍ତା ଅଛେ, ଦେଖି ପକ, ସିଆଡ଼େ ସୂର୍ଯ୍ୟ ମହାପ୍ରଭୁ ଡୁବୁଛନ୍। ଆଉ ଇଟା ଏନ୍ତା, ଆଉ ଇଆଡ଼େ ମୁଇଁ ଠିଆ ହେଇଛେଁ, ଆଉ ଇଆଡ଼ୁ ଆସ୍ଲି ମୁଇଁ। ଆଉ ଚାଲ ଇ ବାଟୁ ଯିମା, ଇ ବାଟୁ ଯାଇକରି କେନ୍ତା ଫିଲ୍ ଆସୁଛେ ଦେଖମା। ଆଉ ଇଟା ନୂଆଟା ଗୁଟେ ଦେଇ ନେଇଛନ୍, ହାତ ତଲେ ଯେନ୍ ଅଛେ, ହେ ତଲର୍ ତି ଆଘୁ ଆଜା ବାଜା ହଉଥିନୁ। ବର୍ତ୍ତମାନ ଏହାନି ଇତି ଇଟା ନୂଆଟା ଗୁଟେ ଦେଇ ନେଇଛନ୍। ଆଉ ଦେଖି ପାରୁଥିବ, ଇଟା ମୁଇଁ ଚାଲୁଛେଁ, କିଛି ଇସ୍ ଟାଇପ୍‌ର ଯାଏସୁଁ। ଆରୁ ପାର୍ ହେଇକରି ମୁଇଁ ତମକୁ ଦେଖଉଛେଁ, ଇଣ୍ଟରେଷ୍ଟିଂ ଜିନିଷଟେ ଦେଖଉଛେଁ। ଇ ଗଛଟା ଢଲି ଯାଇଛେ, ଦେଖୁ ତ। ମୁଇଁ କେନ୍ତା କା ଏନ୍ତା ପଡ଼ିଛେ ବଏଲ୍ ଦିଶୁଛେ ବୋଲଛେ, ଦେଖଲା ହେଲେ ବହୁତ ଆମ୍ ଅଛେ। ଏଇଟା ଧୁକା ଗଡି ହେବା ଦିନେ ପାଏନ୍ ବର୍ଷୁଥିଲା, ଏ ଆମ୍ ଗଛଟା ପଡ଼ି ଯାଇଛେ। ଆଉ ଆମ୍ ବି ପୁରା ପାସେ ଅଛେ, ଦେଖମା ର, ତୁଲି କରି ଦେଖମା। ଆମ୍ ଖାଇଛେ। କ୍ୟାମେରା ଟିକେ ରହ, ମୁଇଁ ବଡ଼୍ କରିଦଉଛେଁ। ତ ଦେଖ, ଆମ୍ ଅଛେ କେଁ? ତ ଇଆଡ଼େ ଗୁଟେ ମୁଇଁ ଆମ୍‌ଟେ ପାଇଗଲିନୁ, ଦେଖିପାରୁଥିବ। ଏଠି ପୁରା କେତେ ପାସେ ଅଛେ ଦେଖୁଛ। ପୁରା ଆମ୍ ପୁରା ବହୁତ ପାସେ ଅଛେ, ଦେଖ। ଏଟା ମୁଇଁ ଗଛୁ ତୁଲିକରି ଖାଉଛେଁ। ପୁରା ନଜାରା ମସ୍ତ ଅଛେ। କେଭେ ବି ଏନ୍ତା ମୁଇଁ ଗଛୁ ତୁଲିକରି ଏନ୍ତା ନା ଖାଇ, ଲେକିନ୍ ଝାରି ଝୁରା କରି ଖାଇଥିଲି, ଲେକିନ୍ ଆଜ୍ ଫାର୍ଷ୍ଟ ଟାଇମ୍ ମୁଇଁ ଆମ୍ ନିଜେ ଛିଡ଼େଇ କରି ଖାଉଛେଁ। ଦେଖିପାରୁଥିବ, ମୁଇଁ ନିଜେ ଆମ୍ ଇଟା ଛିଡ଼ାଲି, ଆନଲି ଆରୁ ଖାଉଛେଁ ଇଟା ଆମ୍‌ଟା। ବହୁତ ୟୁନିକ୍ ଲାଗଲା ମତେ, ଏନକେ ଆସିକରି ଭଲ୍ ଲାଗଲା। ଆଉ ଗଛର ପଆଡ଼କେ ଚାଲ ଦେଖଉଛେଁ କେନ୍ତା ହେଇଛେ ଯେ। ଗଛଟା ପୁରା ମସ୍ତ ଉଖଡ଼ି ଯାଇଛେ ପୁରା। ଓ ମାଇ ଗଡ୍, ଓ ଭାଇ, କେଡ଼େ ଗଛଟେ ଭେରି ଦେଖିପାରୁଥିବ ତ, ବହୁତ ବଡ଼ ଗଛଟେ। ଆଉ ବହୁତ ଦିନର ଗଛଟେ ଏବେ ଲାଗୁଛେ। ଲାଗୁଛେ ବେଲେ କାଣା, ବହୁତ ଦିନ ଫିର୍ ବି ହେଇଯାଇଥିବା, 15-20 ବଛର ମୋର୍ ଅନୁମାନିକ କହୁଛେଁ, ବାକି ରିଏଲ୍‌ରେ ତ କେତେ ବଛର ହେଇଥିବା ଯେ କି ଜାନେ। ପୁରା ଗାଢ଼ ହେଇଯାଇଛେ ଭାଇ, ଦେଖ ପୁରା ଗାଢ଼ ହେଇଯାଇଛେ ପଆଡ଼େ। ଆଉ ଇଆଡ଼େ ଗଛ ଅଛେ ପଆଡ଼େ ମୋର୍, ଯେନ୍ ପଡ଼ି ଯାଇଛେ। ଆରୁ ଆମଟା ମୁଇଁ ଖାଇକରି ଦେଖୁଛେଁ, ତିର୍ କରୁଛେ କି ମିଠା କରୁଛେ କି କେନ୍ତା ଲାଗୁଛେ ଯେ। ତିର୍ କରୁଛେ ଆମ୍, ଭଲ୍ ନାଇଁ ଲାଗ୍ବା। ଥାଉ, ଏନେ ପୋଡ଼ି ଦଉ। ତ ଯେନ୍ତା କି ତମେ ମାନେ ଦେଖି ପାରୁଛ, ଇଟା ମୁଇଁ ଖେତ୍କେ ପହଞ୍ଚି ଗଲିନ। ଆଉ ଇଟା ତମେ ଯାହା ଦିଶୁଛେ ପଆଡ଼େ ତମକୁ, ଇ ସବୁ ହଉଛେ ଆମର୍ ଖେତ୍। ଏଇଟା ତମେ ଯାହା ଧାନ୍ ଚାଷ୍ କରାହେଇଛେ ଆମେ କରିଛୁଁ। ଆଉ ଦେଖି ପାରୁଥିବ, ଇଟା ଆଉ ଗୁଟେ ଦେଖେଇ ଦଉଛେ, ହେଟା ଗୁଟେ ଅଛେ ଦେଖ, ଆମ୍ ଗଛ୍ ହେନୁ ଯେନ୍ ଦୁଇ ତିନିଟା ଅଛେ, ହେ ଆମ୍ ଗଛ୍ ନୁ ମୁଇଁ ଆଏସି, ବସ୍ସି, ତାର୍ ମାନେ ରେଷ୍ଟ କରସି। ଯଦି କିଛି କାମ୍ କରୁଥିମି, ଧାନ୍ ଦଉଥିମି କି କିଛି ଯଦି କାମ୍ କରି କରିଥିମି, କାଦୋ ଜୁତୁଥିମୁ କି ଆର୍ କି ଛାଚୁଥିମୁ, କିଛି ବି ଯଦି କାମ୍ କରୁଥିମି, ହେ ଆମ୍ ଗଛ୍ କେ ମୁଇଁ ଯାଇକରି ବସ୍ସି, ଘାଏ ରେଷ୍ଟ ନେସି, ତାରୁ ମତେ ଭଲ୍ ଲାଗ୍ସି। ହେ ଆମ୍ ଗଛେ ଭାତ୍ ପଖାଲ୍ ଖାଇକରି ଘାଏ ଶୁଇସୁଁ ବେଲେ ପୁରା ମସ୍ତ ଲାଗ୍ସି। ତାରୁ 4 ଘଣ୍ଟା କାମ୍ କଲେ ତ ଘଣ୍ଟେ ଅଧା ଘଣ୍ଟା ଶୁଇଲେ ଯାଇକରି ଭଲ୍ ଲାଗ୍ବା। ଅଧା ଘଣ୍ଟା ଘଣ୍ଟେ ଶୁଇସୁଁ, ଆରୁ ଫେରି କାମ୍ କରି ଯାଏସୁଁ। ଫେର୍ 2-4 ଘଣ୍ଟା କାମ୍ କରସୁଁ, ଆଉ ଫେର୍ ଘରକେ ପଲାସୁଁ। ଆଉ ଇଟା ଆମର୍ ଖେତ୍ ଦେଖିପାରୁଥିବ। ଆଉ ଅନ୍ଧାର୍ ଅନ୍ଧାର୍ ବି ହେଇ ବସଲାନୁ। ଆଉ ଭିଡ଼ିଓର କ୍ୱାଲିଟି ଟିକେ ହେତ୍କି ଭଲ୍ ନା ଆସୁଥିବା, ଆଉ ମୋବାଇଲ୍ ବି ହେତ୍କି ଖାସ୍ କ୍ୱାଲିଟିର ନାଇଁ ସେ ବେଲେ ସେଟା ବି ନାଇଁ ଆସୁଥିବା। ବାକି ତମେ ମାନେ ଯଦି ମତେ ବହୁତ ସାରା ପ୍ୟାର୍ ଆଉ ମହବ୍ବତ୍ କରବ ଆଉ ବହୁତ ସାରା ସପୋର୍ଟ କରବ ବେଲେ ମୁଇଁ ସିଓର ତମର୍ ଲାଗି ଭଲ୍ କ୍ୟାମେରାଟା ଆନିକରି ଭଲ୍ ସେ ପୁରା ଏକ ନମ୍ବର କ୍ୟାମେରା, ଯେତ୍କି ଭଲ୍ କ୍ୟାମେରା ହେବା ହେତ୍କି ତମକୁ କିନି ପାସୁ ଦେଖୁଛେଁ ବଏଲେ ଭିଡ଼ିଓ ଲାଗ୍ବା, ଆଉ ମୁଇଁ ତମର୍ ଲାଗି ହେତ୍କି ଭଲ୍ ଭିଡ଼ିଓ ବି ବନେଇ ପାରମି। ବାକି ସେଥିର୍ ଲାଗି ତମର୍ ମାନଙ୍କର୍ ପ୍ୟାର୍ ଆଉ ମହବ୍ବତ୍ ଆଉ ସପୋର୍ଟ ଦରକାର୍। ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନା ଭୁଲବ। ଭ୍ଲଗ୍‌କେ କରୁଛେଁ ମୁଇଁ ଇନୁ ଏଣ୍ଡ।